ହାଏ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଉ ଆଜିର ବ୍ଲଗ୍ ଷ୍ଟାର୍ଟ କର୍ମା ବାବୁର ବ୍ରେକଫାଷ୍ଟରୁ। ତ ବେଲୁଛେଁ ତରକାରୀ ତ ସବୁଦିନ ରାତି ଆଗ ହେଇକିନା ରାତି ଟିକେ ଜହ ବନେଇ ଦେସି। ତ ପରଟା ବନାମା, ଆଜି ଗୋଲ ପରଟା ବନାମା। ସବୁଦିନ ଟ୍ରାଏଙ୍ଗଲ ପରଟା ନି ବନେ। ବନଉଛୁ ବେବିର ବ୍ରେକଫାଷ୍ଟ ଆଉ ଟିଫିନ୍। ଭଲ। କୁଚୁ ବେବି ଗୁଟେ କୁଚୁ କରୁଛେ, ତ ତାର ଖାନା ପିନା ରେଡି କରିଦଉଁ। ତମେ କୁଚୁଟା। ତମେ କୁଚୁଟା? କେନ୍ତା ଅଛେ? ସ୍କୁଲ ବର୍ଷା, ତୋର ବାପା ନି ଆଇଲା ନା ଘରକୁ? ନି ଆସଲେ ନି ଯା। ଆଉ ଇ ଯେନ୍ ଟିଫିନ୍ ଅଛି ସବୁ ଖାଇମି। ତ ନିଜେ କେବେ ଯିବା ଷ୍ଟାର୍ଟ କରିବ? ଯେବେ ସାଇକେଲ ସଜାବ। ମତେ ବି ଭଲ୍ ଲାଗୁଛେ, ଭଲ୍ ଲାଗୁଛେ ଯେ ଯିବା। ବାକି ମତେ ଚନା ଜହ ଦିଅ, ଆଲୁ କମ୍ ଦିଅ ପଛେ। ଆଉ ଚନା ଆଲୁ ବହୁତଟେ ଅଛି। ବହୁତଟେ ଚନା ଦରକାର ମତେ, ବହୁତ। इतना चना दीजिए, इतना ଚନା ଦୀଜିଏ। ଗୁଡ଼ା ହେଲ୍ଦି। ଭଲ୍ ଲାଗୁଛେ ଚନା, ଆଉ ଝୋଲ୍ ବି ଦେବ। ପଡ଼ି ଯିବା ସେ, ଝୋଲ୍ କମ୍ ଦେସି ଟିଫିନ୍ ଥି। ଘୁଡ଼ା କାଇଁ, ଘୁଡ଼ା? ଘୁଡ଼ା ତୁଇ? ଝଗଡ଼ା କରିନି, ଜହ ଖୁଜ୍ ଆମେ। ସବ୍ କଥା କହିଲେ କାଁ ନାଇଁ ସବକୁ ବାସି ଯେ ମୁଇଁ ନି ବୁଝିପାରବା ତାହେଲେ। ଏତେ ଝଗଡ଼ା କରମି କି ତମେ, କାଁ ହେସନ୍? ଏତେ ଝଗଡ଼ା କରମି କି ତମେ ମୁହଁ ଚୁପ୍, କାନ୍ ବନ୍ଦ କରିକରି ଗୁଟେ କୋନାରେ ବସିଯିବ, ହେତେ ଝଗଡ଼ା କରମି। ମୁଇଁ ଏବେ ଗାଏର୍ ଲାଗି ପାନି ତ ମତେ ମଜା ଲାଗ୍ସି। Tiffin ready. ହାଇଟ୍ ଦେଖିକରି କଥା ହେବ ତମେ ଆଗକୁ। ହାଇଟ୍ ଟିକେ ବଢ଼ିଗଲା ଯେ କାଁ ହେଲା? ବୁଦ୍ଧି ତ ନି ବଢ଼ବାର୍, ଆର୍ ଥୁତଲା ବାଟା ତ ନି ବଢ଼ବାର୍। ଝଗଡ଼ା କରମି ଯେ ହଉଛୁ। ଝଗଡ଼ା କରିବୁ କାଁ? ରେଡି ହେଇକରି ବାପାକେ ଯୁଗା ଚାଲିଛେ, ଆର୍ ବାପା ଯେ ରେଡି ନାଇଁ। କେତେ ଘଣ୍ଟା ହେଲା ଜୁଗିଛୁ ବାପାକେ? ହେଲାନ ଘଣ୍ଟେ। 8:30ରୁ ଜୁଗିଛେ ଯେ। ତୋର ସାଇକେଲ ଥିଲେ ତ ଆରାମ ସେ ପହଞ୍ଚି ସାରତନ ସ୍କୁଲକେ। ଆଜି ଗଧା ପଧା ତକ୍ ନାଇଁ କରବାର୍ ତେ। ଏଟା ବାବୁର ବହି ପତର ଅଛି, ଆଉ ତାର ଟେବୁଲ୍ ଟିକେ ସଫା କରିଦଉଁ ତ। ବହୁତ ଦିନ ହେଲା ନାଇଁ କରବାର୍। ସର୍ଫ ବି ଟିକେ ଦେଇଛେଁ। ପୁରା ସାଫ ହେଇଗଲା। ଭାତ ରେଡି, ଏଟାକେ ଢାପି ଦେମା, ଏଟା କରିଦେ। ଆଉ ଦାଇଲର ସାମାନ ରେଡି କରିନିନ, ରାହେର ଦାଇଲ ଆଜି ରାନ୍ଧୁଛେଁ, ତ ଏଟାକେ ସିଟି ମାରୁ, ତାପରେ ପରଝିମା। ଆଜିକା ମସଲା ବାଲା ଦାଇଲ ରାନ୍ଧମା। ତ ଦାଇଲ ହେଇ ଆସଲାନ, ଦାଇଲ ହେଲାନ, ଶାଶୁକୁ ସିଟି ଖୁଲବାର୍ ଲାଗି ଜୁଗିଛେଁ। ତ ଦାଇଲ ପରଝି ଦେମା, ଆଜି ଟିକେ ମସାଲେଦାର ପରଝିମା, ଅଦା ରସୁନ ପେଷ୍ଟ, ଚିକେନ ମସଲା ସବୁ ଦେଇକରି ପରଝିମା। ସୋରଷ ଆଉ ଜିରା ମିଶେଇ ଦେଇଛେଁ। ତ ଏବେ ଦେମା ପିଆଜ। ମିର୍ଚା ଗୁଣ୍ଡ ଦେନିନ, ବସ୍ ଚିକେନ ମସଲା ଟିକେ ଦେମା। ଅଧା ଦେମା, ଅଧା ନାଇଁ। ଘାଣ୍ଟି ଦେମା। ହଲ୍ଦି। ତେଲ୍ ମସ୍ତ ଅଛେ। ଛମ୍ ଛମ୍। ୱାଓ, ମସ୍ତ, ମସ୍ତ ଦିଶୁଛେ। ୱାଓ, ମତେ ଆଜି ବହୁତ ପସନ୍ଦ ଲାଗଲା ଦାଏଲ୍। ତ ଫ୍ରେଣ୍ଡ ମାନେ, ଲଞ୍ଚର ବାସନ ମାଜିଦେଲିନ, ଆଉ ସକାଲର ଭାତ ଆର୍ ଦାଏଲ୍ ଅଗଲି ହେଇଛେ, ତ ଏଖା କାହିଁ ନାଇଁ ରାନ୍ଧମା, ହେଥିଲାଗି ନାଇଁ ରାନ୍ଧେନ।